ଏତେ ଫେସ୍ କେ କରି ବସିଛୁ ଯେ ତୁଇ? ତମର ଘରର ଲୋକ ବାସି ପଖାଲ ନାଇଁ ଥି କେଁ? ଆଁଖ କାନ ଘିଚି ଦେଇଛେ। ଆଁଖ କାନ ଘିଚବାର କଥା କହୁଛୁ, ମୋର ମୁଡ୍ କାମ ନାଇଁ ଦେବା। ଫେର୍ ମୁହଁ କେ ଫେସ୍ କେ କରି ବସଲା। ଛାଡ଼ ବୋ, ତମକେ କହେଲେ କାଣା କରି ପାରବ? ତୁଇ ଖାଲି କହି କରି ଦେଖ, ତୋର ଲାଗି ଜୀବନ ବି ଦେଇଦେମି। ଆମକେ କହେଲେ ତବ ତୋର ମନ ପରଛା ଲାଗ୍ବା, ସାଙ୍ଗସାଥି କାଁ ଜିତିସୁଁ? ଟୁକେଲ ଗୁଟକେ ଭଲ ପାଉଛେ ବୋ। ଏ ଟୁକେଲ ଗୁଟକେ ଭଲ ପାଉଛେ ରେ। ଏ ତୁଇ ଭଲ ପାଉଛୁ କେଁ? କିଆନ୍ ଟୁକେଲର ଭାଗ୍ୟ ଉଜିଲା ବୋ। ଖୋଲ, ଦେଖଲୁ, ହେତିର୍ କାଜି ଦୁଇଟାକେ ନାଇଁ କହୁଥେ, ମୋର କଥାକେ ସିରିୟସ୍ ନାଇଁ ନେବା। ହୋଏ ବୋ, କହ। ତୁଇ କହଲେ ତ ଆମେ ସିରିୟସ୍ ନେମୁ। ସିରିୟସ୍ ନେମୁ ବୋ। ଦେଖଲ, ଫେର୍ ଇ ଦୁଇଟା ମୋର କଥାକେ ହସି ଦଉଛନ୍। ଏ ଅଟକୁ ତ, ଅଟକୁ, ଅଟକୁ। ଯେ ସେ ଟୁକେଲର ନାଁ କାଣା? ତାର ଘର କେନେ ଅଛେ ବୋ? ଆମର ଗାଁର ତ ବୋ। ଯେ ସେ ଟୁକେଲ ତୋତେ ଭଲ ପାଏସି କି ନାଇଁ? ନାଇଁ, ମତେ ସେ ଟୁକେଲ ଦରକାର, ଦରକାର। ଯେ ସେ ଟୁକେଲର ଆଡ୍ରେସ ଜାନିଛୁ ବା? ହେ, ଆମର ବାନ୍ଦୁ ମାମୁର ଝି ବୋ। ଖୋ, ମନ କରିଛେ ବି ଯେ ସେ ବାନ୍ଦୁ ମାମୁ ଟୁକେଲ। ସେ ତ ଶଲା ଘରକେ ବାନ୍ଦୁ ଚିରେ ଏନ୍ତା ଜୁଗିଥିସି। ହେତେ ବେଲେ ଯେ କହୁଥିଲ ମୋର କାଜି ଜୀବନ ଦେମି ବୋଲି କରି, ଇହାଦେ ହେତେ କରି ନାଇଁ ପାରବା। ଇ ଶଲା ବୁଡ଼ାଲା ରେ ଆମକେ। ଆର୍ କାଣା କର୍ମା? ଗୁଟେ ତ କରବାକେ ଏକା ପଡ଼ବା ଆଉ। ହଏ। ତମେ ଜାଣା କର ବାବୁ, ମତେ ବାନ୍ଦୁ ଟୁକେଲ କାଇଁ ଦିଅ। ର ବୋ, ହେଟା କାକେର କି ମେକା ଯେ ଚୁରି ଆନୁ ନା ତୋର ଲାଗି। ଏ ର, ର, ମୋର ମୁଣ୍ଡେ ଗୁଟେ ଆଇଡିଆଟେ ଆସଲା। କାଣା ଯେ କହ, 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 ଜଲଦି କହ। ଏ ହେ, ଶଲା ନାଲୁଆଟା କେଁ ବୋ? ଯିମା ବୋ, ଟୁକେଲ ଚୁରେ ଯିମା। ଯେ କେନ୍ତା କର୍ମା? ତୁଇ ଟୁକେଲର ନାଁ ଟିକେ କହବୁ। କଲେ କଲେ ଡାକ୍ ଦେମା। ନାଁ ତ ନାଇଁ ଜାନିବୁ। ହଏ ରେ ଶଲା, ତୋତେ ଭଲ ପାଏସି କି ନାଇଁ? ତାର ନାଁ ବି ତୁଇ ନାଇଁ ଜାନଲୁ ଯେ। ମୁଇଁ ସେ ସବୁ କଥା ନାଇଁ ଜାନେ ବାବୁ, ମତେ ସେ ଟୁକେଲ ଦରକାର। ରହ ବୋ, ଛୁଆ ଲୋକର ଏନ୍ତା କାନ୍ଦୁଥିସୁ, ତୁଇ ଚିନ୍ତା ନାଇଁ କର। ଏ ଟୁକେଲକେ 12-1 ବଜେ ଚୁରେଇ ଯିମା ହେଲା। ରହ ବୋ, ତୁଇ ଛୁଆ ଲୋକର ଏନ୍ତା ହେଛୁ କାଏଁ ଯେ? ଯେ ବାନ୍ଧୁ ଚେତି ଚୁତା ଥିଲା, କେନ୍ତା କର୍ମା? ସହଜ ଦେଖି ଗୋଟେ ଜାଗା ବାଛି କରି କାମ କର୍ମା। ସେଟା ଖୁଆ ପିଆ କରିଥିବୁ, ଟୁକେଲ ଚୁରେଇ ଯିମା ପରେ, ଖାଇ ଥିବୁ ବଲେ ଭାଗି ପାରମା। ରାତିର୍ 12 ବଜେ ବାହାରିମା ବୋ। ଆମେ ତାହେଲେ ଯାଉଛୁ ନ। ଯାଉଛୁ ବୋ। ଦୁଧା, ଦୁଧା, ପେଚା ଦୁଧା, ବାହାରୁ ବୋ। କାଁ ହେଲା ବନ୍ଧୁ? କାଁ ହେଲା ରେ? କଥା ପଦେ କହେମି କେ ବୋ? କହ, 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 କହ। ସେ ଆମର୍ ପୁରା ଛଟୁ ବଲସନ୍ ପିଲା ଜାନିଛ କେ ବୋ ତୁଇ? କେନ୍ ଛଟୁ ବୋ? ସେ ଶଳା ଆମଟାକୁ ଚୁସଲା ବା ଦିଶୁଥିସି। ହେ ଛଟୁ କେ? ହଁ, କହ, କାଁ ହେଲା? କାଁ ବୋ ଜାନିଛୁ କାଁ? କାଣା? ଆମର୍ ଟୁକେଲ କେ ଆଜି ରାତି 12 ବଜେ। ଆମର୍ ଟୁକେଲ କେ ଚୁରାବେ ବୋ, ହେମାନେ? ନାଇଁ କହନ। ହାଁ? 12 ବଜେ? କଲା କଲା କଥା ହଉଥିଲେ ବୋ। ସତେ କେଁ? ହଏ, ହଏ, ହଏ। ଶୁନ୍ ଶଲେ ଦେଖମା ବୋ ଆଜିକା। ଆଜି ରାତି ନନୀ ମନକର୍ ଜାଗା ଥି ଆମେ ଶୁଇମା। ଠିକ୍ ଅଛେ। ହେଲା? କଲା କଲା ଶୁଇମା। ପୁହେ କେ ଛାଡ଼ୁ ଆଜି। ଆଜି ଦେଖମା ବୋ, ଆଜି ଛାଡ଼ଲେ କହେବୁ ଶଲେ କେ। କୁଟି ଆନମି ବୋ। ଠିକ୍ ଅଛେ। ଦେଖ ଖାଲି। ଠିକ୍ ଅଛେ। ହେଁ? ଅମିତ। ଓ ଅମିତ। ଏଇ, କିଏ ରେ? ଚାଲ ବୋ, ଯିମା ପରେ, ସୋର୍ ନାଇଁ କରବାର୍ କେ ତୁଇ? ସୋର୍ କରିଛେଁ, କେରାଜ ପେଣ୍ଟ ହେତି ଲାଗି ପିନ୍ଧି କରି ଶୁଇଛେଁ, ନାଇଁ ଜାନବାର୍ ଯିବାର୍ ଲାଗି। ମୁଇଁ ଧଲା ପେଣ୍ଟ ପିନ୍ଧିଛେଁ। ଚାଲ, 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 ଯିମା, ଚାଲ। ଚାଲ। ଚୁରା ପରେ ଆଜି। ଗୁରୁ ମାତା କେ ଦେଖା ପାଏନା ରେ। ଆଜ୍ ପୁରା ଶୁଭ ଅଛେ ରେ ବାବୁ। ପୁରା ଶୁଭ ଅଛେ। ଟୁକେଲ ଚୁରେ ପାରମା ଆଜି ବୋଲେ। ସିଓର ଚୁରାମା। ଜୟ ମା ଗୁରୁ ମାତା। ଏ, ଶୁନ୍ ତ, କଲେ କଲେ କହ, ବାନ୍ଧୁ ମାମୁ ଶୁନଲେ ପିଟବା ଆମକେ। ନାଇଁ ପିଟବ, ଆଜ୍ ଶୁଭ ହେବା, ଗୁରୁ ମାତା କେ ଦେଖିଛା। ଚିନ୍ତା ନାଇଁ କର। ହଁ। ହେଲା, ଯାଇ ଶୁଭ ହେବା। ବାଃ, ହେ ଭଗବାନ, ତମର ଏନ୍ତା ସାଙ୍ଗ ଦୁନିଆ ସବକୁ ଦେ। ମୋର କାଏ ତମେ କେତେ ରିସ୍କ ଉଠଉଛ ବୋ? ଏ ବୋ, ହଟା ନାଇଁ କନ, ତୁଇ ଯେନ୍ ଆମକୁ ରନ୍ଧା ମଦ କେନ୍ତା ଲୁକେ ଲୁକେ ପିଉଥିଲୁ, ହେଥିର୍ ଲାଗି ତୋର୍ ଲାଗି କାମଟେ କରୁଛୁ, ହେଲା, ଜାନଲୁ? ହେ, ଏ କଥା ମନକେ ଧରସ କାଏ ତମେ? ଚାଲ ଯିମା। ଚାଲ, ଚାଲ, ଚାଲ ଯିମା। ସିଲୁ କେ ବୋ? ଏ, ବାନ୍ଧୁ। ଝୁମ୍ ଲାଗଲାନ ବୋ, କେତେବେଲେ ଆବେ ଭଣସୁ କେନ୍ତା ବୋ? ହଁ ବା, ମୁଇଁ ସତ୍ କଥା କହୁଛେଁ। ଶଲା ଏନ୍ତା କହ, ଆମର୍ ଟୁକେଲ୍ କେ ଆଜ୍ ନି ଆଇବା। ମୁଇଁ ପୁରା ଶୁନ୍‌ମି, ସତେ କହୁଛେଁ, ସତ୍ କଥା କହୁଛେଁ। ସାଉଣ୍ଡ ଶୁଭୁଛେ, ରୁକ୍ ତ। ଆଇଲେ ନ ଏନ୍ତା ଲାଗୁଛେ। ଶଲେ ଆସିଗଲେ ବୋଲେ ଆଜ୍ ବଚି ନାଇଁ ପାରନ୍। ଖାପି ହି ଦଉଁ, ଆରୁ ଟିକେ ସଜାଗ ରେ ଥାଉଁ, ହେଲା? ଠିକ୍ ଅଛେ। ଖାପି ହୋ, ଖାପି ହୋ। ଠିକ୍ ଅଛେ, ଖାପି ହଉଛେ। ଦେଖ, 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 ତୁଇ ଶୁଆଶୁଇ ନାଇଁ କରୁ। ନାଇଁ, ନାଇଁ, ଆଇଲେ ନ ସାଉଣ୍ଡ ହଉଛେ। ଏକା ଛାଡୁ ନାଇଁ ପୁରା। ହଁ, ହଁ, ହଁ। ଆସୁ ତ, ଆସୁ। ଛାଡୁ ନାଇଁ ଆଜିକା, ହେଲା? ଦେଖ ତ ବୋ, ଦେଖ, ସଭେ ଶୁଇ ପଡ଼ିଛନ୍ କାଏଁ ଯେ? ଏ ଦେଖବୁ, ମୋର୍ ମାଲ୍ କେନ୍ତା ବଢ଼ିଆ ଦିଶଛେ। ଓଇ ବୋ, ଖଟ ଉଛରି ପଡୁଛେ ରେ। କେ ବୁଆ, କେଡ଼େ ଟୁକେଲ୍ ବୋ। କି ତାର୍ ପାଖେ ଏଟା ଗୁଟେ କିଏ ଶୁଇଛେ ବୋ? ତାର୍ ମା ହେଇଥିବା ବେ। ହଁ, ଚାଲ୍ ତୁ ଚାଲ୍ ଯିମା, ଚାଲ୍। ଚାଲ୍। ଏ ଦେଖି ଯ। ଏ, ଛି ଦେଖୁ ରେ, ତୋର୍ ମାଲ୍ ତ ରେ। ମୋର୍ ମାଲ୍ ରେ। ଛି ଦେଖୁ। ଛି ଦେଖୁ, ଛି ଦେଖୁ। ଏ ପୁଆ, ତୋର୍ ମାଲ୍ ଅଟେ ନା ଭଇଁସ୍ ଏନ୍ତା ଲାଗୁଛେ ବୋ। ଟୁକେଲ୍ ରେ ବେଟା, ମୋର୍ ମାଲ୍ ଇଟା। ହେନ୍ତା କେଁ? ହଏ। ଦେଖ ତ ବୁଆ। କିଏ ଡର ଲାଗୁଛେ ବୋ। ନାଇଁ ରେ, ଇଟା ମୋର୍ ମାଲ୍ ର। ଉଠ ତ ଉଠ, ମୁଇଁ କିସ୍ ଟେ ଦେସି, ଉଠ। ଦେ, ଦେ, ଦେ। ଶଲା, ଟୁକେଲ୍ ଚୁରାବ ତୁମେ। ଧର୍, ଧର୍, ରସିଆ, ରସି। ଟୁକେଲ୍ ଚୁରାବ, ଶଲା। ତୁହେ ଜନମ୍ ନି ହେବା, ଟୁକେଲ୍ ଚୁରାବେ, ତୁହେ କେ।